ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ଟାଇମ୍ ହେଲାନ 8:30 ବାଜିଲାନ, ମୋର୍ ପୂଜା ପାଠ କରା ସରଲାନ। ଆଉ ଇହାଛିନି ମୁଇଁ ଚାଉଲ୍ ବି ଲଗେଇ ଦେଇଛେଁ। ଆର୍ ଖରା ମାସଟା କିନି, ତ ଯେତେ ଜଲ୍ଦି ରାନ୍ଧି ସାରବ ବି ନେଇକେ ହେତ୍କି ଗରମ ଲାଗୁଛେ ଭାତ, ତ ବେଶୀ ଭାତ କିନି, ତ ହେଥିର୍ ଲାଗି ଜଲ୍ଦି ଆମେ ରନ୍ଧାବଢ଼ା ବି ସାରି ଦଉଛୁଁ। ଜଲ୍ଦି ରାନ୍ଧବ ବୋଇଲେ ଟିକେ ଥଣ୍ଡା ହେବା ବୋଇଲେ ବି ନେଇକା ଗରମ ଅଛେ ନ। ତ ଶୀତ୍ ମାସେ ଗରମ ଗରମ ଖାଇବ କି ବର୍ଷା ମାସେ ତ ଭଲ୍ ଲାଗ୍ସି, ବାକି ଖରା ମାସେ ଯେନ୍ତା ଲାଗୁଛେ ନାଇଁ କହନ। ତ ପଖାଲ୍ ଭାତ୍ ବି ସେମାନେ ଖାଉଛନ୍, ଗରମ ଭାତ୍କେ ନେଇକା ପଖଲେଇ କରି ବି ଖାଉଛନ୍। ତ ଚାଲୁନ୍, ଆଜି ଭାବିଛେଁ କଢ଼ି ରାନ୍ଧମି ବୋଲିକିରି, ମହି ଅଛେ, ତ ଯଦି ହେବା ତ କଢ଼ିର ରେସିପି ଆପଣମାନଙ୍କୁ ଫୁଲ୍ ରେସିପି ସେୟାର କରମି। ଆଉ ହେନ୍ତି ତ କରିଛେଁ କାଏଁ ସେ ଆଗରୁ ଥରେ ଅଧେ। ତ ଆମିଲ୍ ରାନ୍ଧମି ବୋଲୁଥିଲି, ବାକି ନାଇଁ କହେଲେ ନାନୀ, କଢ଼ି ରାନ୍ଧ ଯେ ଖାଏମା ବୋଇଲେ। ତ ଦେଖୁଁ, ଆମିଲ୍ ମହିଟା ପୁରା ଖଟା ଲାଗଲାନ ବୋଇଲେ ବନେ ଟିକେ ଖଟା କଲାନ। ତ ଚାଲୁନ୍, ଆଉ କୁବି ଅଛେ, ଫୁଲକୁବି, ଗାଜର ମିଶେଇକରି ମୁଇଁ ଭାଜି ଦେମି ବୋଲଛେଁ, ଭଜା ଭୁଜି କରିଦେମି। ଆଉ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଚାହା ପାନି ପିଆ ମୋର୍ ସରଲାନ ଇହାଛିନି। ଚାଉଲ୍ ଲଗେଇଦେଲି, ତାପରେ ମୁଇଁ ଚାହା ଚୁହା ପିଇ ସାରିଲିନ। ଆଉ ମଠିଆରେ ନାଇଁ କାଏଁ ପାଏନ୍ ହେତେ ଥଣ୍ଡା ନାଇଁ ଲାଗ୍ବା, ନୂଆ ମଠିଆ, ଫେର୍ ବି ନାଇଁ ଲାଗ୍ବାର୍ କେନ୍ତା କି କେଜାନେ। ଆଜି ଫେର୍ ଇହାଛିନି ରୁକିଛେଁ। ରାତିରୁ ରୁକିଲେ ନାଇଁ କାଏଁ ସକାଲେ ଟିକେ ଥଣ୍ଡା ଲାଗ୍ସି, ବାକି ଇହାଛିନି ରୁକା ହେଲାଟା ବିଲକୁଲ୍ ନାଇଁ ଲାଗ୍ବାନ। ଚାଲୁନ୍। ତ ଇଟା ନାସ୍ତା ପାଏନ୍ ଖୁଆ ପିଆ ସରଲା। ତାପରେ ଇଟା ନାନୀ ଗୁଲୁଛନ୍ ମହି ଆଉ ବେସନ୍ ମିଶେଇକରି, ଯେନ୍ଟାକି ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି ମହିର କଢ଼ି। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍, ମୂଲରୁ ଲାଷ୍ଟ ତକ୍ ଦେଖୁନ୍। ଆର୍ ମହି ପୁରା ଖଟା ଲାଗୁଛେ, ହେଥିର୍ ଲାଗି ମୁଇଁ ତାହାକୁ କହୁଛେଁ କି ଦେଖିକରି ଦିଅ ବୋଲିକରି, ଅଧା ମହି ରଖିଦିଅ ବୋଲଛେଁ। ବହୁତ୍ଟେ ଖଟା କରୁଛେ, ବେଶୀ ଖଟା ହେଲେ ଆମ ଘରେ ଖାନ୍ ବି ନାଇଁ। ତ ଆଜି ବନା ହେବା ମୁନଗା ଶାଗ୍ ଆରୁ ଉଇଲ୍ ଦେଇକରି ମହିର କଢ଼ି ରନ୍ଧା ହେବା। ଆମେ ସବୁଦିନ ନେଇକା ପକୁଡ଼ି ଦେସୁଁ, ଯେନ୍ଟାକି ଛୁଆମାନେ ବହୁତ୍ଟେ ପସନ୍ଦ କରସନ୍ ଖାଇବାର୍କେ, ଆର୍ ଭଲ୍ ବଡ଼୍ ଲୋକ୍ ବି ଭଲ୍ ଲାଗ୍ସି ଖାଇବାର୍କେ। ତ ଏଟା ଦେଖୁନ୍, ପାଏନ୍ ବସେଇ ଦେଇଛେଁ, ଗରମ୍ ପାଏନ୍। ଭାତ୍ ତ ହେଇଗଲା, ଛାନି ପକାଲିନ। ଆଉ ନାସ୍ତା ପାଏନ୍ ବି ଖୁଆ ସରଲାନ। ତ ପାଏନ୍ ବି ଆଉଛେ, 2-3 ଦିନ ଥରେ ଲେଖାନ୍ ଆଉଛେ। ତ ପାଏନ୍ ଗରମ୍ ହେଇଥିଲା, ତ ମହି ଆଉଟାକେ ଦେଖୁନ୍ ରୁକିଦେଲି। ତାପରେ ଦେଖୁନ୍, ହଲ୍ଦି ଦେଇ ଦେଇଛେଁ, ଆଉ ଇଥିରେ ଫଲମୂଲ୍ କିଛି ଦିଆ ନାଇଁ ପଡ଼େ। ତ ଆପଣମାନେ ପୁରା ଭିଡ଼ିଓଟା ଦେଖିଦଉନ୍, ତାପରେ ବନାବେ ଦିନେ ଆଉ ମତେ କମେଣ୍ଟ ବକ୍ସରେ ଜଣାବେ। ଆଉ ବଢ଼ିଆ ସେ ନାଇଁ ବନଉଛନ୍ କାଁ, ବାକି ମୁଇଁ ଏନ୍ତା କରି ବନାସି। ବାକି ଗୁଲବାଟା ନାନୀକେ କହେଲି କି ମୁଇଁ ଭାତ୍ ଛାନୁଛେଁ ତ ଘା ଗୁଲି ଦିଅ ବୋଲିକରି। ଆଉ ଭାତ୍ ତ ଛାନୁଥିବ ନା, ନାଇଁ ହୁଏ ଗୁଲି, ଏନ୍ତାଟା ହାତ୍ ହେଇ ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ପ୍ରାୟ ନେଇକା ନାନୀକେ ନହେଲେ ଯେ ନାନୀ ଥିବେ ତାହାଙ୍କୁ ଗୁଲେଇ କରସି, ବାକି କାମ୍ ପଛେ ମୁଇଁ କରିଦେସିନ। ତ ଏଇଟା ଦେଖୁନ୍, ହଲ୍ଦି ଦେଲି ଆର୍ ଯେତ୍କି ଲାଗ୍ବା ନୁନ୍ ଦେଇ ଦେଇଛେଁ। ଆର୍ ଦେଖୁନ୍, ଘାଣ୍ଟବାର୍କେ ପଡ଼ବା ଏଇଟାକେ ଟିକେ, ଆଉ ନାଇଁ ଘାଣ୍ଟଲେ ତଲେ ଟିକେ ବସଲା ବାଗିର୍ ହେଇଯାଏସି। ଏଥିରେ ପିଠଉ ଦରକାର୍ ନାଇଁ ପଡ଼େ, ଯଦି ପିଠଉ ଦେବ ବି ଭଲ୍ ଲାଗ୍ସି, ବାକି ବେସନ୍ ଏଥି ଜରୁରୀ ଆଏ ଯଦି କଢ଼ି ରାନ୍ଧବ ତ। ଆଉ ଲେଥା ଆମିଲ୍ ଯଦି ରାନ୍ଧ୍ଲ ନେକେଁ, ହେଥିରେ ଚାଉଲ୍ ପିଠଉ ଦେଲ ତ ବହୁତ୍ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଶାଗ୍ ବାଛିଦେଲେ ଆଉ ଶାଗ୍ ଭଲ୍ ହେଇଛେ। ଇହାଛିନି ବାରିଆଡ଼େ ଗଛ୍ ଯୁଡ଼େ ହେଇଗଲା, ମୁନଗା ଗଛ୍ ଯାହା ବି ହଉ, ତିନିଟା ଜଗେଇଥିଲୁ, ବାକି ଦୁଇଟା ହେଲା ଆଉ ଗୁଟେ ମଲା। ତ ଏଇଟା ଦୁଇଟା ବି କାଫି ହେଇଯିବା। ତ ଏଇଟା ଦେଖୁନ୍, ଉଇଲ୍ କାଟୁଥିଲେ ନାନୀ। ତାପରେ ଏଇଟା ଦେଖୁନ୍, ଉଇଲ୍କେ ବି ମୁଇଁ ପକେଇଦେଲି। ଆଉ ଇଟା ଫୁଟୁଥିବା, ତାପରେ ମୁଇଁ କୁବି କାଟିଯିମି। ଆଉ ଟିକେ ଫୁଟିଲେ କିରା ଭଲ୍ ହେବା। ତ ଆସି ଯାଇକରି ମୁଇଁ କୁବିକେ ବି କାଟୁଛେଁ ଘାଣ୍ଟି ଘାଣ୍ଟି କରି। ଆଉ 2-3 ଦିନ ନେଇକେ ଯେନ୍ ପାଏନ୍ ଦଉଛେ, ଘଣ୍ଟେ ଘଣ୍ଟେ ଦଉଛେ। ଆମରଟା ତ ନାଇଁ ଆଇବାର୍, କାଁ ହେଇଛେ କି ଜାନେ। ତ ଘଣ୍ଟେ ନ ପାଏନ୍ ଦଉଛେ, ସେଟା ଫେର୍ ଜୋର୍ ତୋର୍ ନାଇଁ ଦେବାର୍, ଟିକେ ଧୀରେ ଧୀରେ ପୁରା ଦଉଛେ, ତାର ଛିନବାର୍କେ ପଡୁଛେ। ଆଉ ଏଇଟା ଦେଖୁନ୍, ମିଲ୍କି ବାରିଆଡ଼େ ଯାଇଥିଲା, ଫଟୁ ହେଇଯାଇଥିଲା, ତାହାକେ ବି ଘୁମରି ହେଇଯାଇଛନ୍, ତ ମା ମତେ ଘୁମରି ହେଇଛେ ବୋଲଛେ। ଆଉ ଏଇଟା ଦେଖୁନ୍, ଫ୍ରେଶ୍ କୁବି ମୁଇଁ କାଟୁଛେଁ, ଫୁଲକୁବି ଭଜା କରିଦେମି ଭାବିଛେଁ। କଢ଼ି ରାନ୍ଧିଦେମି ଆର୍ ଫୁଲକୁବି ଗାଜର୍ ମିଶେଇ କରି ଭଜା କରିଦେମି ବୋଲିକରି। ଏନ୍ତା କଲେ ଏକା ଭଲ୍ ଲାଗ୍ସି କିନି, ଆମିଲ୍ ଥି ଯଦି ଭଜା ଭୁଜି ଟିକେ କଲ ତ ବହୁତ୍ ବଢ଼ିଆ ଲାଗ୍ସି। ବାକି ଆମର୍ ଘରେ କାଁ କର୍ମା, ସନ୍ତୁଲା ସବୁ ହେସି, ଭଜା ହେଇ ନାଇଁ ପାରେ। ଯଦି ଭଜା ହେଲା ନାଇଁ କେଁ, ଠିଆଡ଼ି ଥିବ ନ, ଭାଜୁଥିବ ନ, ତ ହେନ୍ତା ହେସି। ତ ଏଇଟା ଦେଖୁନ୍, ମୁଇଁ ବାଛି ଦଉଛେଁ, ବାକି ଗୁଟେ ବି ପୋକ୍ ନାଇନ। ଭାବୁଥିଲି ପୋକ୍ ପୁକା ଥିବେ କାଁ ବୋଲିକରି, ତ ପୋକ୍ ଗୁଟେ ନାଇଁ ଥାଇ, ପୁରା ଫ୍ରେଶ୍ ହେଇଛେ। ଆଉ କୁବି ନାଇଁ କାଁ ଭାଇଲାକେ ବି ବହୁତ ବଢ଼ିଆ ବି ହେଇଥିଲା, ପୁରା ସଫ୍ଟ ହେଇକରି ଭଲ୍ ଲାଗୁଥିଲା ବି ତାର୍ ଟେଷ୍ଟ। ଯେନ୍ତା ଖରା ମାସେ ଗୁଟେ ବାସ୍ନା ଆସେ ନାଇଁ କେଁ, ହେନ୍ତା ବାସ୍ନା ତ ନାଇଁ ଆସ୍ବା, ଭଲ୍ ହେଇଛେ। ବାକି ଶାଗ୍ ଯେତେ ବାହାରଲା ସବୁ ଠେକୁଆକେ ଦିଆହେଲା ସେମାନେ ଖାଇବାର୍କେ। ତ ଏଇଟା ଦେଖୁନ୍, ମୁଇଁ କାଟିଦେମି, ଛୋଟ୍ ଛୋଟ୍ କରି ଏଟାକେ କାଟବାର୍ ଅଛେ ମତେ। ବେଶୀ ବଡ଼୍ କଲେ ବି ନାଇଁ କାଁ ଭଲ୍ ନାଇଁ ଲାଗେ ନ ଭଜା। ପୁରା ଚୁନା ଚୁନା କରି କାଟବ ଆଉ ସନ୍ଥିଲବ ବୋଲେ ଟିକେ ଭଲ୍ ହେସି। ତ ଦେଖୁଁ ଆଉ କାଣା କାଣା ହଉଛେ ଯେ, ଛୁଆମାନେ ଫେର୍ ଖାଏମୁ କାଣା ଏସା ଏସି ବୋଇଲେ ନାଇଁ କାଁ, ଫେର୍ ଅନା ଅନି କରବେ ବୋଲେ ଫେର୍ ରାନ୍ଧିଦେମି। ତ ଇଟା ଯେନ୍ମାନେ ନାଇଁ ଖାଉଁ ସେମାନେ ଇଟା ଖାଏମୁ। ତ ହେନ୍ତା ହଉଛେ। ତ ଇଟା ଦେଖୁନ୍, ସବୁ କାଟି କୁଟା ଦେଲିନ। ଆଉ ଛୁଆମାନେ ଇନ ସବୁ ବସିଛନ୍ ବାରଣ୍ଡାରେ। ଇହାଦେ ଛୁଟି ହେଇଛେ, ଛୁଆମାନେ ନାଇଁ କହନ, ଖାଲି ବସିଛନ୍ ଘର୍ ଭିତର୍ ମାନକୁ ଫୋନ୍ ଧରିକରି ନାଇଁ କାଁ, ଆର୍ ଶୁନବାର୍ ନି। ତ ଚାଲୁନ୍, ଫୁଟଲା କି କାଣା ଯେ ଦେଖମି। ତ ଫୁଟଲା, ଆସ୍ଲା କି ମୁଇଁ ଦେଖିଲି ଯେ ନାଇଁ କାଁ ଫୁଟଲାନ, ଭଲ୍ କରି ଫୁଟଲା। ତାପରେ ଇଟା ଦେଖୁନ୍, ମୁଇଁ ପରଝୁଛେଁ ଆର୍ କରେଇକେ ନାଇଁ କାଁ ଟିକେ ଇଗ୍ନୋର କରବେ, କାଏଁଥିର୍ ଲାଗି ଇ କରେଇଟା ମୁଇଁ ପରଝିବାର୍କେ ବ୍ୟବହାର୍ କରସିଁ। ଆରୁ ବଢ଼ିଆ ଡୁଆଟେ ବି ଘିନା ହେଇଛେ, ଯେନ୍ଟା କି ପରଝା ପୁରଝି କରବାର୍କେ। ତ ହେ ଡୁଆ ବି ଭଲ୍ ହେଇଛେ, ବାକି ସେ ଡୁଆକେ ବ୍ୟବହାର୍ ନାଇଁ କରବାର୍। କରେଇ ଯଦି ଫିକ୍ବ ନାଇଁ କାଁ, ତାପରେ ସେ ଡୁଆକେ ସୁରେବା। ତ ଇଟା ଦେଖୁନ୍, ପଞ୍ଚ ଫୁଟନ୍ ଟିକେ ଦେଇ ଦେଇଛେଁ, ତାପରେ ଶୁଖା ମିର୍ଚା ଦେଇଛେଁ, ଆଉ ଇଟା ଲେସୁନ୍ ଦେଖୁନ୍ ଚୁପି କରି ଦେଇଛେଁ। ଲେସୁନ୍ ଯଦି ଚୁପିକି ଦେଲେ ନାଇଁ କାଁ ମତେ ବହୁତ୍ ଭଲ୍ ଲାଗ୍ସି। ଆଉ ଏଥି ପିସ୍ ପିସ୍ କରି କେତେ ଲୋକ୍ କାଟ୍ସନ୍ ଆର୍ ଦେସନ୍, ମତେ ହେନ୍ତା କଲେ ଭଲ୍ ନାଇଁ ଲାଗେ। ଏକ୍ରେ ତ ଲେସୁନ୍କେ କାଟି ନାଇଁ ଯୁଗେ ବସନ୍, ହେନ୍ତା ଖାଲି ଠେସି କରି ପକାବାର୍ ଥିସି। ତ ମତେ ଦାଏରେ ଦେଲେ ବି ନାଇଁ କାଁ ବହୁତ୍ ଭଲ୍ ଲାଗ୍ସି, ମୁଇଁ ଖାଲି ଏନ୍ତା କରି ଦେଇଦେସିନ, ତାର୍ ଉପର ଚୁପାଟା ଥିସି ଆରୁ। ତ ଏଟା ଦେଖୁନ୍, ଭଲ୍ସେ ହେଇଗଲା, ଲେସୁନ୍ ଆଉ ଟିକେ ମୋର୍ ଲାଲ୍ ହେବା, ତାପରେ ମୁଇଁ ପତର୍ ଦେମି। ଇହାଛେନି ନାଇଁ କାଁ ଲିସୁଙ୍ଗା ପତର୍ ସବୁ ଝୁମରାଲା ବାଗିର୍ ହେଇଯାଉଛି, ଆରୁ ପାଏନ୍ ନାଇଁ କିନି, ତ ହେଥିର୍ ଲାଗି ଯଦି ପାଏନ୍ ତ କେତେଟା ଆମର୍ ଘରେ ଗାଧା ପାଧା କଲେ ନାଇଁ କାଁ ସବୁ ଗଛ୍ ଖୁଣ୍ଡ ଚିନ୍ତା, ଯଦି ବାରିଆଡ଼େ ଆମେ ଯଦି ଗଧା କଞ୍ଚା ହେଇପାରତା ତ। ବାକି ସିଆଡ଼େ ହେନ୍ତା କିଛି ସୁବିଧା ନାଇନ ପାଏନ୍ ଯିବାର ଆଏବାର, ତ ଖରା ମାସେ ଶୁଖି ଯାତା ନାଇଁ କାଁ। ଫେର୍ ବି ଯେତେବେଲେ ପାଏନ୍ ଥିବା ନାଇଁ କାଁ କାଦୁଅ ହେଇଯିବା ବୋଲିକରି ବାରିଆଡ଼େ ଟିକେ ଯଦି ପାଏନ୍ ପୁନା ଦେବ ବୋଇଲେ ବି ନାନୀ ଘରେ ନାଇଁ ବସନ୍, ହେନୁ ପାଏନ୍ ପୁନା ନାଇଁ ପକ ବୋଲବେ। ନାଇଁ ହେଲେ ରାତି ଖୁରିଗିନା ମାଜଲେ ନାଇଁ କାଁ ଭଲ୍ ଲାଗତା। ଘର୍ ଭିତରେ ଏତେ ଝାଲ୍ ପୁରା ଥିପି ପଡୁଥିସିନ ଦୁଇପହରେ ବି ଆର୍ ରାତିରେ ବି ଯେନ୍ ମାଜବ ଖୁରିଗିନା ଗୁଡ଼ା ତ କାଁ ହେଲା ଛଅ ଦେଇଥିଲେ ହେଲେ। ବାକି କାଁ କରବ, ଯେନ୍ତା ଲାଗ୍ସି ଖୁରିଗିନା ହେତେ ମାଜଲା ବେଲକେ ଯେ ନାଇଁ କହନ। ହେଥିର୍ ଲାଗି ମୁଇଁ ଗୁଟେ ପଲ୍ଲେ କି ଗୁଟେ ପୁରା ମାଜି ଆନୁଥିସି ଆଉ କାମ୍ ଉସୁରଉଥିସି। ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ପୁରା ଗଦି ହେଇଥିବା ବେଲେ ନାଇଁ କାଁ ଇ ଲୁକର୍ କୁ ହଇରାଣ ଲାଗ୍ବା ଆଉ ଇ ଲୁକର୍ ପୁରା ଝାଲ୍ ଝୁଲା ଦେଇଦେବା। ତ ଏଇଟା ଦେଖୁନ୍, କଥା କହି କହି ମୋର୍ ଇଆଡ଼େ ବି ହେଇଗଲାନ। ତ ମିର୍ଚା ଗୁଣ୍ଡ ଦଉଛେଁ ମୁଇଁ 2 ଚାମଚ, କାଏଁଥିର୍ ଲାଗି ଏଥି ବାଟି ନାଇଁ କିନି, ତାମାନେ ପିଠଉରେ, ତ ହେଥିର୍ ଲାଗି ବେସନ୍ ଦିଆ ହେଇଛେ। ଏଥିର୍ ଲାଗି ମୁଇଁ ଲାଗ୍ବା ବୋଲି ଏଇଟା ଦେଖୁନ୍, ଗୁଣ୍ଡ ମିର୍ଚା 2 ଚାମଚ ଦେଇଛେଁ ଆଉ ପାତଲଘଣ୍ଟା ଦେଇଛେଁ। ପାତଲଘଣ୍ଟାକେ ଯେନ୍ମାନେ ଚାହେଁବେ ଏଥି ପିସ୍ ପିସ୍ କରି କାଟିଦେଲେ ବି ହେସି, ବାକି ଖରା ମାସିଆ ପାତଲଘଣ୍ଟାଟା ବିଲକୁଲ୍ ନାଇଁ ବିଲବାର୍। ତ ହେଥିର୍ ଲାଗି ମୁଇଁ କାଁ କରିଛେଁ କି ହେଥିରେ ସିଝେଇ ଦେମି ପରଝିଲାରେ। ତ ହେଥି ପରଝିଲାରେ ଦେଲେ ନାଇଁ କାଁ କଲର୍ ବି ଟିକେ ଆସ୍ବା ଆର୍ ଭଲ୍ ବି ହେବା। ଆର୍ ନାଇଁ ହେଲେ ନାଇଁ କାଁ ଇ ଶୀତ୍ ମାସିଆ କଲେ ଏନ୍ତାଟା ମାନେ ପିସ୍ ପିସ୍ କରି କାଟିଦେବ ବେଲେ ଏନ୍ତା ଫୁଟ୍ବା ଯେ ସେ ପାତଲଘଣ୍ଟା ବି ବିଲି ଯାଇଥିସିନ। ଆର୍ ବେଶୀ ମିର୍ଚା ବି ମୁଇଁ ନାଇଁ ଦେଇ, ଫେର୍ ବି ଦେଖମା ଖାଏବେ କି ନାଇଁ ଯେ। ମିଲ୍କି ଯଦି ଖାଏବା ତ ଭଲ୍ କଥା, ଯଦି ନାଇଁ ଖାଏଲା ତାର୍ ଲାଗି ଫେର୍ ଦାଏଲ୍ ଦୁଲା ଟିକେ ରନ୍ଧା ହେବା। ଆଉ ଛୁଆମାନେ ଏନ୍ତାଟା ବି ପସନ୍ଦ କରସନ୍, ବାକି ଆଜି ପକୁଡ଼ି ନାଇଁ ପକେଇ, କେନ୍ତା କରବି ଯେ କିଜାନେ କହି ନାଇଁ ହୁଏ। ତ ଭଲ୍ ଲାଗଲେ ସେମାନେ ବି ଖାଇଦେସନ୍ ସାନି କରି। ମୋର୍ ପୁଅ ତ ଖାଇଦେସି ବଡ଼ଟା, ଆଉ ତାହାକେ ଜାଣା ଦେବ ସେ ସବୁ ପୁରା ଖାଏସି। ସାନ୍ଟାକେ ଛାଡ଼, ସେ ପଖାଲ୍ ଭାତ୍ ବି ମନ୍ କରବା ଖାଏବା। ତ ବାକି ଛୁଆମାନେ ଅଛନ୍, ସେମାନେ ଫେର୍ ପସନ୍ଦ ନାଇଁ କରନ୍, କାଣା ବୋଲବି କିଜାନେ। ତ ଏଟା ଦେଖୁନ୍, ଭଲ୍ କରି ଫୁଟିଗଲା। ତାପରେ ନିକେ ଲେଥାର ଗୁଟେ ଅଲଗା ବାସ୍ନା ଆଉ କଡ଼ିର ଗୁଟେ ଅଲଗା ବାସ୍ନା ଆଏସି। କାଁ କରିକି ସେଥିରେ ନାଇକେଁ ସବୁ ପଡ଼ିଥିବା, ଯେନ୍ତା କି ମାଖନ୍, ବାଇଗନ୍, ମୂଲା, ଭେଣ୍ଡି ଆଉ ବି ଜାଣା ପାର ପନିପରିବା, କାଙ୍କିର୍ ହେନ୍ତାଟା ମାନେ ବି କି କେନ୍ କୁନ୍ଦୁରୁ ଯୁଡ଼ି ହେନ୍ତାଟା ମୋର୍ ମା ସବୁ ହେନ୍ତାଟା ମାନେ ଦେଇକରି ନାଇକେଁ ଲେଥା ରାନ୍ଧବା ତ ବହୁତ ବଢ଼ିଆ ଲାଗ୍ସି। ସେଟା ଗୁଟେ ବାସ୍ନା ଅଲଗା ହେସି। ଆଉ ଇ କଢ଼ିର ବାସ୍ନା ଟିକେ ଅଲଗା ଆଉସି। ଇଟା ଖାଲି ବେସନ୍ ଆଉ ମହି କିନି, ତ ସାଧା ତାମାନେ। ତ ଯେନ୍ ମାନେ ଚାହେଁବେ ନାଇକେଁ କିଛି ପନିପରିବା ନାଇଁ ଥାଇକରି ବି ଏଡ଼େ ସୁନ୍ଦର କରି କଢ଼ିଟେ ବନେଇ ପାରବେ ଆଉ ଖାଇ ପାରବେ। ଆଉ ଏଥିରେ ଇହାଚିନି ମୁଇଁ ଦେମି କି, ଧନିଆ ପତର୍ ଟିକେ ଦେଇଦେମି। ଧନିଆ ପତର୍ ବି ବଢ଼ିଆ ବାସୁଛେ। ତ ଦେଖୁନ୍, ଗୁଟେ ଗୁଟେ ଧନିଆ ପତର୍, ଗୁଟେ ଗୁଟେ କାଣା ଥରେ ଥରେ ଯେନ୍ ଆନସନ୍ ବାସ୍ନା ବି ନାଇଁ ଦିଏ, ତ ଏଇଟା ବାସୁଛେ ବି ଭଲ୍। ତ ଚାଲୁନ୍, ମୁଇଁ ଖୁଆପିଆ କରି ସାରସି, ତାପରେ ଆପଣଙ୍କ ସାଙ୍ଗେ କଥା ଲାଗୁଛେଁ। ଆଉ ଇହାଚିନି ସବୁ ସରଲାନ, ଖୁଆପିଆ ମଜା କସା ସବୁ ସରଲାନ। ଆଉ ନାଇକେଁ ଆଜି ତ +2ର ରିଜଲ୍ଟ ବି ବାହାରବା, ଆଉ କେତେବେଲେ ବାହାରବା କିଜାନେ। 3 ତ ବାଜଲାନ ଏନ୍ତେ କି। ଆଉ ନାନୀ ନାଇକେଁ ସେମି କୁଟୁଛନ୍। ମୁଇଁ ଯାଇଥିଲି ମାଗି ଏ ବଙ୍ଗାଲୀ ମାନଙ୍କୁ ବୋଲେ ହେମଦସ୍ତା ବଡ଼ଟା, ଆଉ ଘାଏ ଦେବ ଯେ ଆମେ କୁଟମୁ ସେମି ବୋଲିକରି। ବାକି ହାତେ ବି ସେଟା ନିକେ ଏନ୍ତା ମୁଡ଼ି ଦେଲେ ହେଇଯାଉଛେ, ଫାଟି ଯାଉଛେ। ଆର୍ ଟିକେ ବର୍ଷା ବୁର୍ଷି ହେଲେ ପୁରା ଲେସ୍ କଲା ଉଞ୍ଚିଲେ ବି ନାଇଁ ହୁଏନ, ନଖ୍ ମାନେ ଚିଆଁବା। ତ ହେଥିର୍ ଲାଗି ନାନୀ ଏଟା ଛୋଟ୍ ହେମଦସ୍ତା ଧରିକରି ସେଥିରେ କୁଟୁଛନ୍ ଆଉ ଯେ କାଢୁଛନ୍। ବସିଥିମି, ଯାହା ଟିକେ ଦିଅ ଯେ ମୁଇଁ କୁଟି କୁଟା ଦେମି ବୋଲୁଛନ୍। ତ ଚାଲୁ ଦେଖମା ଆଉ କାଣା କାଣା ହଉଛି ଯେ। କପଡ଼ା ଲତା ଶୁଖୁଛେ ବାରିଆଡ଼େ, ଛୁଆମାନେ ଥିଲି ଯେ। ତ ଇଟା ହଉଛେ ଉପର ବେଲା ଟାଇମ୍। ଆଉ ଯେନ୍ତା ଲାଗୁଛେ ନା କହନୁ, ବହୁତ ଟିକେ ଗରମ ଲାଗୁଛେ। ଆମର୍ ଘର୍ ନାଇଁ କେଁ ଏତ୍କି ଡେଙ୍ଗା ହେଇକରି ଛତ୍, ଏତେ ଗରମ ଲାଗୁଛେ, ବାକି ଥଣ୍ଡା ଲାଗ୍ସି, ହେତେ ତାମାନେ ଖରାପ୍ ନାଇଁ ଲାଗେ। ଅଲଗା ଘର୍ ମାନେ ଯେନ୍ତା ଦାନି ଦଉଥିସି, ରହି ନାଇଁ ହୁଏ ନାଇଁ କେଁ, ହେତ୍କି ନାଇଁ ଲାଗେ, ପବନ ଟିକେ ଟିକେ ମାରୁଥିସି। ଆଉ ଇଟା ଦେଖୁନ୍, ନାନୀ କାଣା ଗଦା କଲେନ ଯେ ମୁଇଁ ଦେଖାମି ଆପଣମାନଙ୍କୁ। ପୁରା ଗୁଟେ କୁଲା ଗଦା କଲେନ। ଆଉ ଇଟା ଦେଖୁନ୍, ପତର୍ କୁବି, ତା ଲାଉ, ଏଟା ସବୁ ବଦେଇଛେଁ। ଅଟା ଚିଟକି କରି ଥୁଇଦେମି, ତାପରେ ହେଟା କାଟ୍ମି। ଆଉ ଇହାଚିନି ଭାତ୍ ବସିଛେ, ଭାତ୍ ହେଇ ସାରିଲା ପରେ ଇଟା ମାନେ କରି ପକାମି। ତାପରେ ଭିଡ଼ିଓ ଏଡ଼ିଟ୍ କରସି, ତାପରେ ଯାଇକି ଯାଏସି। ତ ହେଥିର୍ ଲାଗି ଟିକେ ଡେରି ବି ହେଇଯାଉଛେ। ତ ଏଟା ଦେଖୁନ୍, ଅଟା ଉଟି ମୋର୍ ଚିଟକା ଅଛେ, ନାନୀ ବି ତାଙ୍କର୍ କାମ୍ ଯେନ୍ଟା କରୁଥିଲେ ସେଟା ବି ସାରଲେନ, ଏଟା କୁଲାରେ ସବୁକେ ଗଦଉଛନ୍। ଆଉ କାଣା ଯେ ତ ଦେଖିକରି ଚୁପା ବି ଜାନିଯିବେନ। ତ ଏତେବେଲ୍ ତକ୍ ତ ଆମର୍ ସେ ରିଜଲ୍ଟଟା ନାଇଁ ଜନା ପଡ଼ବା ତାଲି, ଦେଖମା କାଲିକେର୍ ଭିଡ଼ିଓରେ ହେବା ତ ମୁଇଁ କହେମି କେନ୍ତା ହେଇଛେ କି ଜାନିଛେ ରିଜଲ୍ଟ, ମୋର୍ ଝିଆରୀ ଯେନ୍ଟା ଦେଇଥିଲେ। ତ ଆଜି ତ ବାହାରଲା +2 ରିଜଲ୍ଟ। ହେଲେ ଆମର୍ କେନ୍ ଛୁଆ ଆର୍ +2 ନାଇଁ ପଢ଼ବାର୍, ମେଟ୍ରିକ୍ ଗୁଟେ, +2 ଗୁଟେ ମୋର୍ ମାମୁର୍ ପୁଅ ଯେନ୍ ପଢ଼ୁଥିଲା। ତ ସେ ମେଟ୍ରିକ୍ ପରୀକ୍ଷା ଦେଇଥିଲା, ଆଉ ଏଟା ମୋର୍ ଝିଆରୀ। ତ ଇମାନେ ସାଇନ୍ସ ପଢ଼ିଛନ୍, ତ କେତେ କେତେ ମାର୍କ ଆନବେ ଯେ ନାଇଁ ପାରେନ୍। ତ ବୋଲଛନ୍ ବିଏ କେ ଫେର୍ କେନ୍ତା କରବେ ଯେ, ବିଏ କେ ଫେର୍ ଚେଞ୍ଜ କରମି ବୋଲଛନ୍। ଯଦି ଚେଞ୍ଜ କଲେ ଫେର୍ ହେବା କାଏଁ, ସେ ତ ଆର୍ଟ୍ସ ନେମି ବୋଲଛନ୍। ତ ବାକି ସାଇନ୍ସ ତ ସବୁଥି ଇହାଚିନି ଲାଗୁଛେ। ବାକି ଯେନ୍ମାନେ ମାଷ୍ଟର୍ ହେବେ ନାଇଁ କେଁ, ସେମାନଙ୍କୁ ବି ତ ଦରକାର୍ ସାଇନ୍ସ, ଆର୍ ଯେନ୍ମାନେ ହେବେ ସାଧା ବି ମାଷ୍ଟର୍ ନାଇଁ କେଁ, ଆର୍ଟ୍ସ ନେଇକରି ଚାକିରିଟେ ବି କରିପାରୁଛନ୍। ତ ଏତେ ଯେ ଭଲ୍ ପରସେଣ୍ଟେଜ୍, ଭଲ୍ ତାମାନେ ମାର୍କ ଆନୁଥିବାର୍ କଥା, ଭଲ୍ କରି ଫେର୍ ପଢ଼ୁଥିବାର୍ କଥା, ସବୁଆଡ଼ୁ ଜାନୁଥିବାର୍ କଥା। ତ ହେତ୍କି ପରିଶ୍ରମ କଲେ ଯାଇକି, କାଏଁଥିର୍ ଲାଗି ମାଷ୍ଟର୍ଟେ ବି ସହଜେ ହେନ୍ତେ ନାଇଁ ହୋଇପାରନ୍, ଯେନ୍ଟା କି ଏତେ ପରିଶ୍ରମ କରା ପଡ଼୍ସି ଯେ ନାଇଁ କହନ। ଆମର୍ ଘରେ ଛୁଆମାନେ ହେନ୍ତା ପରୀକ୍ଷା ଦଉଛନ୍, ତ ହେଥିର୍ ଲାଗି ଆମେ ଜାନିପାରୁଛୁଁ। ତ ଇଟା ଦେଖୁନ୍, କାଣା ଯେ ଦେଖିଦଉନ୍, ଇଟା ସେମ୍ବି ନାନୀ ସବୁକେ ଗଦେଇଛନ୍ ଆଉ ଫେର୍ ଉଣଉଛନ୍, ଫେର୍ ଗୁଡ଼ାଦୁ ଥିଲା ପରେ ତଲେ। ତ ଇଟା ଦେଖୁନ୍, ବାଛୁଛନ୍ ଆଉ ମଞ୍ଜିକିଟା ଉଚଲଉଛନ୍। ତ ଏକ୍ଲା ତ କରି ନାଇଁ ପାରନ୍, ବାକି ଦିନ୍ ଭରିଆ କଲେନ। ତ ଚାଲୁନ୍, ଆଜି ଭିଡ଼ିଓକେ ଇନ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।